ମିଷ୍ଟି, ଉଠ ବେଟି ଉଠ, ପାଠ ପଢ଼ି ଯିମା। ଗୁଡ୍ ମର୍ଣ୍ଣିଂ। ଉଠ, ଉଠ। ଆରେ ଗଧିଟା, କେତେବେଲେ ତକ୍ ଶୋଇବୁ? ଉଠ, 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 ଉଠ। ଏ ଅର୍ଣ୍ଣ ପାଠ ପଢ଼ି ଗଲାନ। ଅର୍ଣ୍ଣ ପାଠ ପଢ଼ି ଗଲାନ ବେଟା। ଅନୁ ପାଠ ପଢ଼ି ଗଲାନ। ଉଠ। ହଁ, ହଁ, ହଁ। ଜୁହାର, ଜୟ ମା ସମଲେଇ। ଏଇଟା ସକାଲର ଭିଡିଓ। ଆଉ ମିଷ୍ଟି ଲାଗି ଇଟା ଟିଫିନ୍ ବନଉଛେଁ। ଇଟା ରାତିନୁ ଚାଉଲକେ ପିସିକିନା ରଖିଦେଇଥିଲି। ଇନା ପିଆଜ, ଟମାଟର, ଧନିଆ ପତର ଏନ୍ତା ସବୁ ଦେଇକିନା ଇଟା ମିଷ୍ଟି ଲାଗି ଏନ୍ତା ଛୋଟ୍ ଛୋଟ୍ ବନେଇ ଦଉଛେଁ ଚକେଲ୍ ପିଠା, ଯେନ୍ଟା କି ଛୁଆମାନକେ ଭଲ୍ ଲାଗ୍ସି ଖାଏବାର୍ ଲାଗି। ହେଥିଲାଗି ମୁଇଁ ଇଟା ଛୋଟ୍ ଛୋଟ୍ଟା ବନେଇ ଦଉଛେଁ। ଆଉ ତାର୍ ଟିଫିନ୍ ସେ ଯୁଗରେ ଦେବି ଏଖେନ୍। ଆଉ ଇଟା ଇନେ ଏପଲ୍ ଗୁଟେ କାଟି ଦଉଛେଁ। ଆଉ ଟିଫିନ୍ ଦେଲେ ତ ଖାଏନି ବେଲେ ହେଥିଲାଗି ଏପଲ୍ ଗୁଟେ ଦଉଛେଁ। ଏପଲ୍ଟା ଖାଏସି ଆଉ ଖାଲି ଟିଫିନ୍କେ ଦେସି ଯାହା, କିନ୍ତୁ ଖାଏନି ବି, ରିଟର୍ନ ଆନିଦେସି, ଯେନ୍ତାକେ ସେନ୍ତା ଥିସି। ଆଉ କାଏଁ ନି ଖାଇଲୁ କହିଲେ ମତେ ଭଲ୍ ନି ଲାଗେ ବୋଲିକିନା କହେସି। ହେଥିଲାଗି ତାକେ କିଛି ନି ଦିଏଁ ବି, ଘାଏ ଘାଏ ରାଗି ଦେସି। ଚଲ। ଚଲ। ହଁ, ଅଛେ, ଚଲ। ହଁ, ଚଲ। देखो, आँखें ओ। जल्दी जाते हैं। अगर जाएंगे तो ପାପୁ ନି ବୋଲେ, ଚାଚୁ କର। ଚାଚୁ, ଚାଚୁ, ଚାଚୁ। ଫଟୋ ଖିଚୁଛ? ହଁ, ଚଲ। ଚାଚୁ କର, ଚାଚୁ କର। ହଁ, ଭେରି ଗୁଡ୍, ଚଲ। ଗୁଡ୍ ମର୍ଣ୍ଣିଂ ବୋଲୋ ବେଟା। ମିଷ୍ଟି, ବାଏ ବାଏ ବେଟା। ହଁ, ଯାଅ। ହଁ, ହଁ, ଯା। ଏଇଟା ତାକେ ସ୍କୁଲନେ ଛାଡ଼ିକିନା ପଲେଇ ଆସ୍ଲି। ଆଉ ଏଇଟା ପାଲଙ୍ଗ ଶାଗ୍ ଇଟା ବଜାରରୁ ଆଣିଥିଲି, ଏଇଟା କାଟୁଛେଁ ରାନ୍ଧବାର୍ ଲାଗି। ଆଉ ଆଜ୍ ପଖାଲ୍ ଭାତ୍ଟେ ହେବା ବୋଲିକିନା ଭାବ୍ଲି। ଆଉ ଏଇଟା ପାଲଙ୍ଗ ଶାଗ୍ କାଟୁଛେଁ, ରାନ୍ଧବି। ଇଟା ଶାଗ୍ ହେଇଗଲାନ, ଶାଗ୍ଟା ବଢ଼ିଆ ହେଇଛେ, ଲୁଟିଆ। ଆଉ ଇଟା ଶାଗ୍ଟା ହେଇଗଲା ବୋଇଲେ ଫୁଲକୋବି ଟିକେ ଭାଜିବି ବୋଇଲି। ଆଉ ଇଟା ଗ୍ୟାସ୍ର ସେ ସାଇଡ଼୍ରେ ଟମାଟୋ ଦୁଇଟା ପୁଡ଼ି ଦେଇଛେଁ। ଆଉ ଇଟା ଫୁଲକୋବି ଭଜା ଟିକେ କରୁଛେଁ। ଇଟା ରାନ୍ଧି ବାଢ଼ି ସାରିକି ରେଡ଼ି ହେଇ ପଲେଇ ଆସ୍ଲି ଇଟା ମିଷ୍ଟିକେ ନେବାର୍ ଲାଗି। ଆଉ ଇଟା ବାହାରେ ନିହା, ସେ ବାହାରୁଛେ। ଏଟା ରଖ, ରଖ, ମିଷ୍ଟି। ନା, ଘୁଷୁରସ୍ ଦୁକାନଟେ ପଡ଼୍ସି ଏଟା, ନୂଆ ଅଟକିଥିଲୁ। ଆଉ ଏଟା ଯିବି ବୋଇଲା। ସ୍କୁଲ ଆଇଲା ମାନେ ତାର୍ ଏଇଟା ଗୁଟେ ବାହାନା ହେଲୁ, ବାଟେ କିନି ଏଇଟା ଗୁଟେ ପଡ଼୍ସି, ପଇସା ଗୁଟେ ଏ ଦିନେ ଘିନିଦେଲେ ବି ନେକ୍ସଟ ଦିନ ସେ କହେବା ଯେ ଇଟା ହିଁ ଘିନି। ଚଲୋ, ଚଲୋ। ଆଦତରେ ଇଏ ହେଇଛି ସେଇଟା। ପାର୍କ ଢୁକି ଗଲୁ ଖୁସି ରସ୍ ପିଇକିନା। ଏଇଟା ମିଷ୍ଟି। ଚଲ, ଚଲ ବେଟା, ଚଲ। ର ବେଟା ର, ଦୌଡ଼ନି। ଆଦେ ଦୌଡ଼ି ଦୌଡ଼ି ଭାଗୁଛେ, ଆଦେ ଆଦେ, ପୁଡ଼ପୁଡ଼ାତେ ଭାଗୁଛେ ଏଟା, ପଡ଼ପଡ଼ାତେ ପୁରା। क्या हो गया?